ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ବହୁତ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇଥିବେ। ସୋ ଭାବିଥିଲି ମୁଇଁ ଏଛନ୍ ଭିଡ଼ିଓ ନାଇଁ ବନା ହେନା ବୋଲିକରି, ତ ମୁଇଁ ଏବେ ଜଷ୍ଟ କେତେଟା କମେଣ୍ଟ ଦେଖିନି, ତ ମୁଇଁ ଭାବଲି କମେଣ୍ଟର କିଛିଟା ରିପ୍ଲାଏ ଦେଇଦେସି। ତ ପହେଲା କ୍ୱେଶ୍ଚିନ୍ ଥିଲା, ତମେ CRP କାଁ ହେଲା ଯେ ଛାଡ଼ଲ? ତ ମୁଇଁ CRP ଛାଡ଼ବାର୍ ମୋର୍ ଇଚ୍ଛା ନାଇଁ ଥିଲା ବଲ ତ, ବାକି ଫିର୍ ବି ସେତେବେଲେ କିନି ମୋର୍ ଜିଜୁ, ମାନେ ଯେନ୍ ବଲାଙ୍ଗୀରର କିନି ମୋର୍ ଜିଜୁ କହିଲେ ଯେ ଆମେ ଏନ ନର୍ସିଂ କରବୁ ଆରୁ ମେଟ୍ରିକରୁ ବି ନଉଛେ ବୋଲିକରି, ତ ସେଟା ଗୁଟେ ହେଲା ଆରୁ କଥା। ତ ତାର୍ପରେ ସେଟା ଯେତେବେଲେ ସର୍ଟ ଆଉଟ୍ ହେଲା ନାଇଁ କାଁ, ମାନେ ଯେ ନର୍ସିଂ ନାଇଁ ହୁଏ କି କାଣା ଏନ୍ତା ହେଲା, ତ ତାପରେ ମୁଇଁ ଫିର୍ CRPରେ ଜଏନ୍ କରବାର୍ ଲାଗି ଇଚ୍ଛା କରିଥିଲି। ତ ତାପରେ ଆମର୍ ଅଂଶିକା ଦିହଁ ରହେଲା, ତ ଅଂଶିକା ରହେଲା ପରେ କିନି ମାନେ କେ ମୁଇଁ କହେଲି ତ ନାଇଁ କରୁଁ ଛୁଆ ପିଲା, ଆରୁ ମୁଇଁ ଏବେ କାମ୍ ଉପରେ ଧ୍ୟାନ୍ ଦେବାର୍ ଅଛେ, ବର୍ଷେ ତ ହେଇଛେ କାମ୍ କରିକିନା ଏନ୍ତା ବୋଲିକରି। ତ ତାପରେ ଏମାନେ କହେଲେ, ନାଇଁ, ତୁଇ ଯାହା କାମ୍ କରୁଛୁ କର୍, ବାକି ମୁଇଁ କିଛି ନା ଜାନେ, ବସ୍ ମୁଇଁ କିଛି ନାଇଁ ଜାନେ। ତ ତାପରେ ଏନ୍ତା ସବୁ ହେଲା ବେଲକେ କିନି ମୁଇଁ ଆରୁ କାଣା କରମି କହ? ମାନେ ଫିର୍ ତୁଇ ଯିବାର୍ ଅଛେ ଯା, ତୁଇ ଆସବାର୍ ଅଛେ ଆସ୍, ତୁଇ ଯେନ୍ତା କରୁଛୁ କର୍, ବାକି ମୁଇଁ କିଛି ତୋର୍ କାମ୍ ବି ନାଇଁ କରିଦିଏ କି ମୁଇଁ ତୋର୍ କାମରେ କିଛି ହେଲ୍ପ ବି ନାଇଁ କରେ। ଆର୍ ଇଆଡ଼େ ଫିର୍ ମୁଇଁ ଭାବଲି ଯଦି ଛୁଆ ହେବା, ଛୁଆ ନାଇଁ ହେବାର୍ ତକ୍ ତ ମୁଇଁ ଯେନ୍ତା କରିବି ଖାତା ପତର୍ ଲେଖା ଲୁଖି କରମି। ସେତେବେଲେ ବସ୍ର ଆତ ଯାତ ନାଇଁ ଥିଲା କି କିଛି ସୁବିଧା ବି ନାଇଁ ଥିଲା ହେତେ। ଏବେ ସିନା ବସ୍ ମାନେ ଯାଉଛେ, ତ ଯିବା ଆସବା ଅସୁବିଧା। ତ ତାପରେ ମୁଇଁ ଭାବଲି ଛୁଆ ଗୁଟେ ଛାଡ଼ିକରି ଫିର୍ କେନ୍ତା କରମି? ଆୟୁର୍ ବେଲେ ବି ଏଖଲା ହେଇଥିଲି, ଅଂଶିକାର ବେଲେ ବି ଏଖଲା ହିଁ ହେଇଥିଲି, ତ ଧରବାର୍ ଲୋକ୍ ବି ନାଇଁ ଥାଇ, ତ ମୁଇଁ କେନ୍ତା କରମି? ଆରୁ ତ ଯିବାର ଆସିବାର ସୁବିଧା ବି ନାଇଁ, ମାନେ ବଜାରକେ ବି ବନ୍ଦ ନାଇଁ କରିପାରବାର୍। ସେତେବେଲେ ଆକ୍ଚୁଆଲି ବହୁତ ଭଲ୍ କମେଇ ହଉଥିଲା ଆମର୍, ମାସକ 30-35 ହଜାର ଟଙ୍କା କମେଇ ହଉଥିଲା। ଏବେ ସିନା 15-20 ହଜାର ବଲ ତ, ସେତେବେଲେ ବହୁତ ଭଲ୍ କମେଇ ହଉଥିଲା। ତ ହେଥିର୍ ଲାଗି କିନି ମୁଇଁ ସେଟା ଭାବିକରି ନାଇଁ କଲି ଆର୍ କାମ୍, କେନ୍ତା କରବ କହ? ତ ଇଆଡ଼େ ଦିଏ ଫିର୍ ମୁଇଁ ହେଲ୍ପ ନାଇଁ କରେ ବୋଲିଥିଲି ବୋଲିକରି କହିଦେଲି। ତ ହେଥିର୍ ଲାଗି ମୁଇଁ CRP କାମ୍ ଛାଡ଼ିଦେଲି। ଆରୁ ଏବେ ସେ ଭିତରକେ ଢୁକବାକେ ବି ମତେ ଇଚ୍ଛା ନାଇଁ ଲାଗବାର୍ ନା। EC ମେମ୍ବର ରହିଯାଇଛେଁ ବୋଲିକି କିନି ମୁଇଁ ସେଟା ଛାଡ଼ି ନାଇଁ ପାରୁଛେଁ, ଲେକିନ୍ ସେ ଭିତରକେ ଆର୍ ନାଇଁ ଢୁକେ ନା ମୁଇଁ, କାରଣ ସଭେ ମତଲବୀ ଲୋକ୍ ଥିସନ୍ କିନି, ହେଥିର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗବାର୍ ନା। ଆରୁ ସେ ଉପରେ ମୋର୍ କିଛି ଇଚ୍ଛା ବି ନାଇଁ ନା ଆର୍ ବଲ ତ। ବସ୍ ସେତେବେଲେ କାମ୍ କରୁଥିନି ବେଲକେ ସେ ଜାଗାରେ ଏବେ ବି ରହିଯାଇଛେଁ। ହେଇ ଜାଗାକେ ଯାନା ଆସନା ହେସି, ଆରୁ ହେଇ ଲୋକର୍ ସାଙ୍ଗେ ଫିର୍ ମିଶସି। ଆରୁ ବାକି ସେତେବେଲେ ବହୁତ କମ୍ ପଇସା ମିଲୁଥିଲା ଜାନିଛ, ଆମକେ 800 ଟଙ୍କା, ମାନେ ରେଜୁଲେସନ୍ ପ୍ରତି 20 ଟଙ୍କା ମିଲୁଥିଲା। ସେତେବେଲେ 80 ଟଙ୍କା, ମୋର୍ 10ଟା SHG ଥିଲେ ବୋଲିକରି ମତେ 800 ଟଙ୍କା ମିଲୁଥିଲା। ହେନ୍ତା ଥିଲା ସେତେବେଲେ, ଏବେ ସିନା ଦରମା ହେଲା ବଲ ତ। ତ ମତେ ବ୍ଲକରୁ ବି ସାର୍ ମାନେ କହେଲେ, ମତେ କେତେ କହେଲେ, ତମେ ଭଲ୍ ଅଛ ଝିଲି, କାଏଁ ଯେ ଛାଡୁଛ, ନାଇଁ ଛାଡ଼, ଆମେ ଆଗରୁ 6 ମାସ୍ ଛୁଟି ଦେମୁ, ପରେ 6 ମାସ୍ ଛୁଟି ଦେମୁ ବୋଲିକରି। ଲେକିନ୍ ମୁଇଁ ଜାନିଥିନି କି ଲକଡାଉନ୍ ହେବା ବୋଲିକରି। ତ ବସ୍ ର ଥିଲା କଥା, ହେତେ ଉପରକୁ ମୁଇଁ ନାଇଁ ଖେଟି ପାରେ ଗୋ, ମୁଇଁ ନାଇଁ ଖେଟି ପାରେ। ଆର୍ ଗୁଟେ କଥା ବି ଯେ ଜଣେ ମତେ କହୁଥିଲେ ଯେ ଝିଲି, ଯେତେବେଲେ ତମର୍ ପାଖେ ପଇସା ଥିଲା, ତମେ ସେତେବେଲେ ଉଡ଼ଉଥିଲ, ତମେ ଭଲ୍ ଭବିଷ୍ୟତ ବୋଲିକରି ତମେ ରଖିଥିବାର୍ କଥା ଏ ବୋଲିକରି। ତ ମୁଇଁ ବାର୍ ବାର୍ କହିଛେଁ ଯେ ମୁଇଁ ଭଲ୍ ଭବିଷ୍ୟତ ବୋଲିକରି ମୁଇଁ ରଖିଥିସି। ମାନେ ଏଇଛି କାଁ କାଣା ହେଇଥିବା, କାଏଁ ଛିଉଛୁ? ପଙ୍ଖା, ପଙ୍ଖା ନାଇଁ। ହଁ, ତ ମୁଡ଼େ ବାଜିଲେ କେନ୍ତା କରବୁ ହେଟା? ତ ଭଲ୍ ଭବିଷ୍ୟତ ବୋଲିକରି ମୁଇଁ ରଖିଛେଁ ପଇସା। ଆରୁ ମୁଇଁ ପାଖାପାଖି 35ରୁ 40 ହଜାର ହେବା ଲୋକକେ ମାସ୍ କନ୍ତରିଆ ଦେଇଛେଁ। ନାଇଁ ତ କହବାର୍ କଥା ଭିଡ଼ିଓରେ, ବାକି ଦେବ୍ ଜାନଲେ ଏଟା ଠିକ୍ ନାଇଁ ସେ, ସେଥିର୍ଲାଗି ମୁଇଁ ନାଇଁ କହୁଥିଲି। ଯେହେତୁ ସେ ଉପରେ କ୍ୱେଶ୍ଚିନ୍ଟା ଆଇଛେ କି ମୁଇଁ ଭାବଲି ଚାଲ କହିଦେସି। ତ ମତେ ଦେବ୍କେ ଜଣାବାର୍ ନାଇଁ, ଆକ୍ଚୁଆଲି ସତ୍ କହେବାକେ ଗଲେ ଇ କଥା ମାନେ ଦେବ୍କେ ଜଣାବାର୍ ନାଇଁ ଥିଲା। ତ ମୁଇଁ ହେଥିର୍ଲାଗି କିଛି ବି ନାଇଁ କହୁଥିଲି। ତ ଲୋକକେ ଦେଇଛେଁ ପଇସା 10 ଟଙ୍କିଆ କନ୍ତରରେ, ତ କେତେ ଟଙ୍କା ହେବା, ମାସ୍କ ମୋର କେତେ ଟଙ୍କା ଆସ୍ବା କହ? 4000 ଟଙ୍କା କନ୍ତର ଏଖା ଆସ୍ବା। ତ ଭଲ୍ ଆଇଡ଼ିଆ ଲଗେଇଛେଁ କି ନାଇଁ କହନ୍ ସେଟା ମତେ, ଆପଣମାନେ ହିଁ କହନ୍। ତାର୍ପରେ ମୁଇଁ ମୋର୍ ଯେନ୍ ୟୁଟ୍ୟୁବ୍ର ଇନକମ୍ ହେଇଥିଲା, ସେନ ମୁଇଁ 1.5 ଭରି ସୁନା ଘିନିଛେଁ। ତାପରେ ଦେବ୍କେ ମୁଇଁ 35,000 ଟଙ୍କା ଦେଲି। ମୋର୍ ୟୁଟ୍ୟୁବ୍ ଇନକମ୍ର କଥା କହୁଛେଁ ବଲ ତ, ସବୁ ହିସାବ୍ କରି ପକନ୍। ତାପରେ ମୋର୍ ପଲଙ୍ଗ ଘିନିଥିଲି, ଫ୍ରିଜ୍ ଘିନିଥିଲି, ଘରର ଛୋଟ୍ ମୋଟ୍ ଯେନ୍ ଖର୍ଚ୍ଚା ନାଇଁ କେଁ ସେଟା, ମୋର୍ ଯେନ୍ କପଡ଼ା ଲତା, ମୋର୍ ଛୁଆର୍ କପଡ଼ା ଲତା, ଦେବ୍ର କପଡ଼ା ଲତା, ଏସବୁ ଖର୍ଚ୍ଚା ବି ହଉଥିଲା। ତାପରେ ଦେବ୍ର ଯେତେବେଲେ କମେଇ ହଉଥିଲା 30,000, 35,000, ସେତେବେଲେ ଗାଡ଼ି ଘିନିଥିଲୁଁ। ତାପରେ ସେତେବେଲେ ମୁଇଁ 2.5 ଭରି ସୁନା ରଖିଥିଲି, ଲେକିନ୍ ସେଟା ଅଲଗା କଥା ଯେ ଦେବ୍ ଲକଡାଉନ୍ ପରେ ସେ ମୋର୍ ସୁନା ସୁନି ସବୁ ବିକିଦେଲେ। 5 ବର୍ଷ ଭିତରେ ବହୁତ କିଛି ବଦଲିଗଲା। 2.5 ଭରି ସୁନା ରଖିଥିଲି ମୁଇଁ, ପଇସା ରଖିଥିଲି, ବହୁତ କିଛି ରଖିଥିଲି ବଲ ତ ସେତେବେଲେ। ଆର୍ ଲୋକମାନକେ ଆକ୍ଚୁଆଲି ମୁଇଁ ବହୁତ ପଇସା ଦେଇଥିଲି, ସବକେ ହେଲ୍ପ କରିଥିଲି। ଗ୍ରୁପ୍ ଫ୍ରୁପ୍ ବାନ୍ଧବାରେ ନିକେ ସବକେ ହେଲ୍ପ କରିଥିଲି, ସବକେ ପଇସା ବି ଦେଇଥିଲି। ଲେକିନ୍ ହାଲାତ ବଦଲି ଗଲା ବେଲକେ ଆମକେ କିଏ ଏବେ ହେଲ୍ପ ନାଇଁ କରନ୍। ତ ମୁଇଁ ଯେତେବେଲେ ମୁସ୍କିଲ୍ ଟାଇମ୍ ଲାଗି ମୁଇଁ ରଖିଥିଲି, ଆରୁ ମୋର୍ ୟୁଟ୍ୟୁବ୍ ଅର୍ନିଂର ପଇସା ଯେନ୍ ରଖିଥିଲି ମୁଇଁ, ସେ ପଇସାରେ ହିଁ ମୁଇଁ କଲେଜଟେ ଆଡ଼ମିସନ୍ କରିଛେଁ। ଆର୍ ବି ଗୁଟେ କଥା କହିଦଉଛେଁ ଯେ ମୁଇଁ ଅଯଥା ଖର୍ଚ୍ଚା କେବେ ବି ନାଇଁ କରେଁ। ମୁଇଁ ବହୁତ ଛାଞ୍ଚି ପୁଚି କରି ରଖ୍ସି। ଯେତେବେଲେ ମୋର୍ ୟୁଟ୍ୟୁବ୍ କମେଇ ହେଲା ନି କେଁ, ଏମନକର୍ ପଇସାରେ ମୁଇଁ କାହିଁ ବି ବୁଲି ନାଇଁ ଯିବାର୍ ଦୁରିଆକେ, ଯେନ୍ଟା ତିଖାଲି ହେଲା, ପଥରା ହେଲା, ନରସିଂହନାଥ ହେଲା, ହରିଶଙ୍କର ହେଲା, ଏଇଟା ମାନେ ନାଇଁ ଯାଇଛୁଁ କେଁ। ତ ମୋର୍ ୟୁଟ୍ୟୁବ୍ରୁ ଯେତେବେଲେ ଅର୍ନିଂ ହେଇ ବସଲା ନି କେଁ, ତାର୍ପରେ ମୁଇଁ ଟିକେ ବୁଲାବୁଲି କରିଛେଁ, ମନା ନାଇଁ କରବାର୍। ଲେକିନ୍ ତାର୍ ଆଗରୁ ଆମେ ନାଇଁ ଯାଉଥାଇ କାହିଁ ବି, ବସ୍ ଗାଁ ଗୁଇଁ ଟିକେ ଯାଉଥିନୁ ବଲେ ତ, ଆର୍ ବାକି ଏନ୍ତା ଅଯଥା ଆମେ ବୁଲାବୁଲି ନାଇଁ ବି କରୁଥାଇ। ଆରୁ ଯେତେବେଲେ, ନାଇଁ କହେସନ୍ କେଁ, ଯେତେବେଲେ ପଇସା ଅଛି ନାଇଁ କେଁ, ଟିକେ ବୁଲି ବୁଲା ବି ପକାବାର୍ କଥା, କାରଣ ସବୁଦିନ ପଇସା ନାଇଁ ରହେ। ତ ହେଥିର୍ ଲାଗି। ଆରୁ ଆପଣମାନେ କହେବେ ଯେ ମୁଇଁ କାଣା ଏଥି ଭୁଲ୍ କିଛି କରିଛେଁ ବେଲେ କହେବେ। ତ ଏଇସବୁ କ୍ୱେଶ୍ଚିନ୍ ଥିଲା। ଆରୁ ମୁଇଁ ଅଯଥା କେବେ ଖର୍ଚ୍ଚା ନାଇଁ କରେଁ। ତ ସମ୍ବଲପୁରୀ ଶାଢ଼ୀ ବି ମୁଇଁ କେବେ ନାଇଁ ପିନ୍ଧୁଥାଇ, ଜାନିଛନ୍ ଆପଣମାନେ, ମତେ ଭଲ୍ ନାଇଁ ଲାଗେ ବୋଲିକରି, ତାର୍ ପଇସାର ବହୁତ ରେଟ୍ ବୋଲିକରି ନାଇଁ କେଁ, ହେଥିର୍ ମତେ ସମ୍ବଲପୁରୀ ଶାଢ଼ୀ ଭଲ୍ ନାଇଁ ଲାଗୁଥିଲା। ତ ସମ୍ବଲପୁରୀଟେ କିଣତ କିନି, ସମ୍ବଲପୁରୀଟେ କିଣତ କିନି, ବହୁତ କମେଣ୍ଟ ଆସ୍ଲା। ହେଥିର୍ ଲାଗି ମୁଇଁ ସମ୍ବଲପୁରୀ ଗୁଟେ ଯୁଡ଼େ କିଣିଛେଁ, ଆଉ ପାଟ ଗୁଟେ କିଣିଛେଁ, ଆର୍ ସମ୍ବଲପୁରୀ ଦୁଇଟା କିଣିଛେଁ। ଆରୁ ହେଭି ଶାଢ଼ୀ ଏଇଟା ହେ। ଆରୁ ମୁଇଁ ହେନ୍ତା ବି ବହୁତ କଞ୍ଜୁସ୍, କାରଣ ମୁଇଁ କିନି ମୋର୍ ବାପା ଘରତି ଯାହା ଏବେ ଯେତେବେଲେ ଥିଲି ନିକେଁ, ସେତେବେଲେ କଞ୍ଜୁସି କରୁଥିଲି। ତ ବେଲେ ଦେଖ, ବାପାର୍ ପଇସା ତ ବାପା ଦଉଥିଲେ, ବାକି ମୁଇଁ କାଣା କର୍ମି, କୁଣିରେ ଗଲାମେ ସେ ପଇସାକେ ଖର୍ଚ୍ଚା ନାଇଁ କରିକିନା ମୁଇଁ ବହୁତ ଛଞ୍ଚା ପୁଚା ଟିକେ କରେଁ। ତ ଇନକେ ଆସ୍ଲା ପରେ ବି କିନି ମୁଇଁ ବହୁତ ଛଞ୍ଚା ପୁଚା କର୍ସି, ଆରୁ ବହୁତ ଇନ କେତେ କଞ୍ଜୁସ୍ ହେମି କହ। ଯେତେବେଲେ ମୁଇଁ ପଇସାର୍ କିମତ୍ ନାଇଁ ବୁଝିଥିନି, ସେତେବେଲେ କଞ୍ଜୁସ୍ ଥିନି, ବେଲେ ଏବେ ତ ପଇସାର୍ କିମତ୍ ବୁଝିଛେଁ, ତ କେତେ କଞ୍ଜୁସ୍ ଥିନି। ତ ହେନ୍ତା ଫ୍ୟୁଚର୍ ଲାଗି ମୁଇଁ ସୁନା ଏଥିର୍ଲାଗି ସେତେବେଲେ ବି ଘିନି ଘିନି ରଖୁଥିଲି, ଯେନେକେ ସୁନା ଯଦି ଥିବା ବେଲେ ଅନ୍ଧାର୍ ଘରେ ବାଟ୍ ଥିସି ବୋଲିକରି। ଆରୁ ଏବେ ବି ମୁଇଁ ଏଥିର୍ଲାଗି ଘିନି କରି ରଖିଛି ଯେ ଅନ୍ଧାର୍ ଘରେ ବାଟ୍ ଥିସି ବୋଲିକରି। ତ ଏବେ ହେତେ ମରବାର୍ ଦିନ୍ ମୋର୍ ତ ନାଇଁ ଆସ୍ବାର୍ ନା, ଯେ ମୁଇଁ ସେଟାକେ ବିକା ଭଞ୍ଜା କର୍ମି, ମୁଇଁ ହେନ୍ତା ବିଲକୁଲ୍ ନାଇଁ କରେ, କାରଣ ସେଟା ମୋର୍ ଛୁଆ ପିଲାର୍ ଲାଗି ମୁଇଁ ରଖିଛେଁ, ମୋର୍ ସଖ୍ ପୁରା କରବାର୍ ଲାଗି ନାଇଁ ରଖବାର୍ ଭାଇ ସାହେବ୍। ତ ନାଇଁ ଧନ। ଦେଖିଲା? ପଛେ ଦେବୁ, ପଛେ ଦେବୁ ମା। ଗଛ ଗୁଛେ। ସୋ, ଆପଣମାନଙ୍କର କଥାର କିଛି ମାନେ ଆନ୍ସର୍ ତ ମିଲିଥିବା, ବାକି ମତେ ନାଇଁ କହେବାର୍ ଥିଲା, ମୁଇଁ ବହୁତ କିଛି କଥା କହିଦିଛେଁ। ଆରୁ ଏବେ ରିସେଣ୍ଟ ଲାଗି ବୋଲ ତ ମୋର୍ ଆକାଉଣ୍ଟରେ ପଇସା ନାଇଁ ନା, ସତ୍ କହେବାକେ ଗଲେ। ଆରୁ ମିଲବା ବାକି, ଯଦି ମୁଇଁ ଲୋକକେ ଦେଇଛେଁ ବେଲକେ ମତେ ନାଇଁ ମିଲବା କେଁ? ରିଟର୍ନ ତ ଦେବେ ଏଖା ନା। ବାକି ଯଦି ମାସକେ 4000 ଟଙ୍କା ଯଦି କନ୍ତର୍ ମିଲୁଛେ ବେଲେ ବି ଗୁଟେ ଗଲତ୍ କଥା ତ ନାଇଁ ସେ ନା ବାବୁ। ଆରୁ ହେନ୍ତା ତ ମୋର୍ ଶାଗ୍ ତୁନ୍ ନେଲାଟା ତ ଲୋକର୍ ପାଖେ କେତେ କେତେ ପଇସା ଅଛେ, କେତେ କେତେ ଲୋକ୍ ଖାଇ ଦେଇଛନ୍ ବେଲକେ ନାଇଁ ବି ଦେବାର୍, ମୁଇଁ କାହାକେ ମାଗେ ବି ନାଇଁ। ଛାଡ଼, ନାଇଁ ଦେଲେ ବି ଆମେ ଚଲୁଛୁଁ ତ ବୋଲସି। ହେନ୍ତା କିଛି ଆମର୍ ଲାଇଫ୍ ଚାଲିଛେ ଏଇଛନ୍। ଛି। ତ ଚାଲନ୍ ଫିର୍ ଭିଡ଼ିଓଟା ଷ୍ଟାର୍ଟ କରିଛେ ବେଲକେ ଭିଡ଼ିଓକେ ଗୁଟେ ଲାଇକ୍ କରିବେ। ଆରୁ ଆପଣମାନଙ୍କ ମନରେ ଯଦି କିଛି କଥାଟା ଥିବା ନାଇଁ କା ମତେ ଜରୁର ସେ କହେବେ। ଲେକିନ୍ ଆର୍ ଗୁଟେ ବି କଥାଟେ କହେମି ଯେ ଜଣେ ମତେ କହୁଥିଲେ ତମର୍ ଯେନ୍ କାଣା ପ୍ରୋବ୍ଲେମ୍ ହେଇଥିଲା ହିଷ୍ଟ୍ରି ଟିକେ କହ ବେଲେ, ତ ସେନ ମୁଇଁ ପଦେ କହିଥିଲି ଯେ ଯେନ୍ କଥାଟା ବିତିଗଲା ନା ସେ ଜିନିଷଟାକେ ଇଂଲିଶରେ ଲେଖିଦେଇଥିଲି ବୋଲ ତ। ତ ସେ ମତେ ବହୁତ ମାତ୍ରାରେ ମାନେ କହିଲେ ଯେ ବଡ଼ା ଇଂଲିଶ ଝାଡୁଛୁ, ବଡ଼ା ଜାନିଛୁ ବୋଲିକରି। ତ ଗଲତ୍ କିଛି ମୁଇଁ ନାଇଁ କହି, ବାକି ମୁଇଁ ସେ ଉପରେ କିଛି ଡିସ୍କସନ୍ କରବାର୍ ଲାଗି ନାଇଁ ଚାହେଁବାର୍, ତ ମତେ କାଏଁ ଯେ କହୁଛ କହ, ହେଁ? ଯଦି ମୁଇଁ କିଛି ଗଲତ୍ କହିଛେଁ ବେଲେ, ତତେ ଠିକ୍ ହେଇଛେ କାଣା ଇଟା କହ, ତତେ ଠିକ୍ ହେଇଛେ କାଣା କଥାଟା ଇଟା? ଯେ ମୁଇଁ ତ ଗଲତ୍ କିଛି ନାଇଁ କହି, ଯେନ୍ କଥାଟା ବିତି ଯାଇଛେ ସେଟାକେ ଆର୍ ଫିର୍ ଡିସ୍କସନ୍ କରି କରି, ସେଟାକେ ସୋର୍ କରି କରି କିଛି ଲାଭ୍ ନାଇଁ ନା, ତ କାଏଁ ଝାମେଲା ସେଟାକେ ସୋର୍ କର୍ମା କହ? ଆର୍ ସେ ଲୋକର୍ କଲି ଝଗଡ଼ାକେ ଜାନବାରେ କାଏଁ ଯେ ଏତେ ଇଣ୍ଟରେଷ୍ଟ ଦେଖଉଛ କହ? ତ ମୁଇଁ ଯଦି କିଛି ଗଲତ୍ କହିଛେଁ ବେଲେ ତମେ ମତେ ଗୁଏଲ୍ ଦିଅ, ମୁଇଁ ଶୁନ୍ମି, ଲେକିନ୍ ଗଲତ୍ ନାଇଁ କହିକରି ମତେ ଶୋଧି ଦେବ ଯେ, ତ ମୁଇଁ ସେଟା କେନ୍ତା କରମି କହ, ଶୁନ୍ମି କେଁ? ହଁ, କଥା ଦେଖ। ତ ଚାଲନ୍ ଫିର୍ କମେଣ୍ଟ କରି କରି ଜଣାବେ ଯାହା ବି ମନରେ ଥିବା ବେଲେ। ଆର୍ ମୁଇଁ ଯଦି ଭୁଲ୍ କହିଛେଁ, ଗଲତ୍ କହିଛେଁ, ଯଦି ଇ ଯେନ୍ ଜିନିଷ୍ ରଖିକରି କି ମୁଇଁ ଯେନ୍ ଇଟା କରିକିନା ଯଦି କିଛି ଗଲତ୍ କହିଛେଁ ବେଲେ ବି କହେବେ କି ଲୋକେ ଇଣ୍ଟରେଷ୍ଟରେ 10 ଟଙ୍କା ଇଣ୍ଟରେଷ୍ଟ ଯେନ୍ ପଇସା ଦେଇଛେଁ, ସେଟା ବି ଗଲତ୍ କହିଛେଁ ବେଲେ ଜରୁର ସେ ମତେ କହେବେ। ସେ ପଇସା ମିଲବାଟା ଘିନମି କୁ। ଆଏ? ହଁ, ପଇସା କମ ହେଇଗଲା। 5 ଟଙ୍କାର କୁଲକୁଲି ଲୋ ଘିନଛି। କୁଲକୁଲି ନାଇଁ। କାଣା ଅଛି? ଯାଟା ବି। ପଇସା ଫୁଟବାଟା। ତେ 5 ଟଙ୍କାର ଲୋ କୁରକୁରି ଘିନସି ଆରୁ 2 ଟଙ୍କା। ନାଇଁ, ସେ କଥା କହୁଛି। ମୋଟୁ ପତଲୁ ନା। ହଁ, ତ ହେନା କୁରକୁରି ନାଇଁ ଥେ ବଲ୍। ହଁ, ହଁ। କାଣା ଥିସି? ପଇସା ଫୁଟସି। ଆର୍ କାଣା ଥିସି? ଆରୁ ତା ସେ ହେଟା ଫୁଟସି ତା। ତାର ଭେଜା ଖଟା। ହେ, ଯା, ଯା, ତୋର ଦଦାକେ 5 ଟଙ୍କା ମାଙ୍ଗ ତ। ଯା, ଯା, ନାହେଲେ ଗୋଡ଼କେ ଓହ୍ଲେଇ ଯିବୁ, ଯା। ଯା, ମାଙ୍ଗ, ଯା। ଜଣେ କିନି ଏନ୍ତା ମତେ କହୁଥିଲେ ଯେ ଲୋନ୍, ଇଣ୍ଟରେଷ୍ଟ, ସେ ସବୁ କଥା କିନି ନାଇଁ କହବାର୍ କଥା, ଇଟା କିନି ଇଲିଗାଲ୍ ଜିନିଷ୍ ଏ ବୋଲିକରି। ତ ସରକାର ଆମନୁ ଯେନ୍ ଟ୍ୟାକ୍ସ ନଉଛେ, ଲୋନ୍ରେ ଇଣ୍ଟରେଷ୍ଟ ନଉଛେ, ଆମେ ଯେନ୍ UGBରୁ ଆନୁଛୁଁ, ସଂଘରୁ ଆନୁଛୁଁ, ତାପରେ ଯେନ୍ ଗାଡ଼ି ବାଲେ ମାନେ ଇଣ୍ଟରେଷ୍ଟ ନଉଛନ୍, ଯେନ୍ ପ୍ରାଇଭେଟ୍ ଲୋନ୍ ବାଲେ ଇଣ୍ଟରେଷ୍ଟ ନଉଛନ୍, ତ ହେ ମାନେ ବି ଇଲିଗାଲ୍ କାମ୍ କରୁଛନ୍। ତ ହେ ମାନେ କୋଟି କୋଟି ଟଙ୍କାର କେନ୍ତା କାମ୍ କରୁଛନ୍? ତ ଇଟା କିନି ଯେନ୍ ପକେଟ୍ ବକ୍ସଟେ ଆନଲା କିନି ଅଂଶିକା, ତ ସେନ କିନି 20-20 ଟଙ୍କି ନକଲିଟା ବାହାରିଲା। ସେଟାକେ ଅଂଶିକା କିନି ଭାବୁଛେ ଅସଲି ପଇସା ଏ ବୋଲିକରି, ମାନେ 5 ଟଙ୍କା ଦେଲେ 20-20 ଟଙ୍କି ଦୁଇଟା ମିଲୁଛେ ବୋଲିକରି। ତାର୍ ଗୁଟେ ଅଯଥା ବାଲା ଯେନ୍ ଦିମାଗ କିନି କାଣା କହେବ ଫିର୍। ଆରୁ ତାପରେ କିନି ମୁଇଁ ଇନ ସେ ତେଲ୍, ଆମୁଲ ଇଟା ମାନେ ସବୁ ଡବାତି ଭରିଦେମି, ଆର୍ ସବୁ ଡବା ପତର୍ ମନକେ ବି ନେମି ଆର୍ ରଖିଦେମି ବୋଲ ତ। ତ ଇଲିଗାଲ୍ ଜିନିଷ୍ ଯଦି ଏ ବେଲେ କିନି ମୁଇଁ ତ ଖୁଲା ଖୁଲି କଥା କହି ଦଉଛେଁ। ଯାହା ହେଲେ ହେଇଛେ ବୋଲ ତ। ବାକି ଯଦି ଇଣ୍ଟରେଷ୍ଟ, ଯଦି 10 ଟଙ୍କା ଇଣ୍ଟରେଷ୍ଟରେ ଯଦି, ଆମେ ବି ତ ଲୋକ ନୁ ଆନୁଛୁଁ, ସେ ଲୋକମାନେ କାଏଁ ଯେ ଦଉଛନ୍? ତ ହେଇ କଥାଟା ବୋଲ ତ। ଆମେ ଦେଖ, ଆମର୍ ଭିତରେ ବି ଆମେ ସଂଘ ଲୋନ୍, ଯେନ୍ ବ୍ୟାଙ୍କ ଲୋନ୍ କିଛି ବି କରୁଛୁଁ କି ଆମେ ଯେନ୍ ଆନୁଛୁଁ, ବ୍ୟାଙ୍କରୁ ପଇସା ଉଠେଇ ଆନୁଛୁଁ, ଆରୁ 2 ଟଙ୍କା 3 ଟଙ୍କାରେ ଯେନ୍ ଆମେ ଲୋକକେ ଇଣ୍ଟରେଷ୍ଟରେ ଦେଇଛୁଁ, ତ ହେଟା ବି ତ ଇଲିଗାଲ୍ ଜିନିଷ୍ ଏ କହ। ତ ବାକି ପତା ନାଇଁ ବୋଲ ତ, ଯେନ୍ଟା ଜାନିଥିଲେ ସେମାନେ କହେଲେ, ତ ମୁଇଁ ତ ନାଇଁ ଜାନେ ଇ ବାବଦରେ କିଛି ବି। ହେଇଥିଲେ ହେଇଥିବା, ବାକି ଯେନ୍ଟା ସତ୍ ଏ ସେଟା ମୁଇଁ କହିଦେଲି ସିଧା ସିଧା, ଆରୁ କାଣା କହେମି? ତ ଏନ ତେଲ୍, ଆମୁଲକେ ଗୁଟେ ଥି ଭରିଦେନି, ବଡ଼ି ମନକେ ଗୁଟେ ଥି ଭରିଦେମି, ଆରୁ ଯେନ୍ କାନ୍ଦୁଲ ଥିଲା, ତାପରେ କୁଲତ୍ ଥିଲା, ଇଟା ମନକେ ବି ସବୁ ଭରିଦେମି। ଡବା ମନେ କିନି ଦୁଇ ତିନିଟା ଡବାରେ ହିଁ ହେଇଯାଉଛେ, ସବୁ ଡବା ମନକେ କିନି ରଖିଦେମି, କିଛି କାମର ନାଇଁ ସେ। ଯେନ୍ ଦିନ ଦରକାର ପଡ଼ବା ସେଦିନଟା ସେଦିନେ ବାହାର କରମି ବୋଲିକି ସବୁ ଡବା ମନକେ ଅଲଗ ସେ ରଖିଦେମି। ତ କିଛି ଇ ପ୍ରକାର ଥିସି ମୋର୍ କବାର୍ କମ୍ ସବୁଦିନର୍, ଆପଣମାନେ ତ ଦେଖୁଛନ୍। ଏନି ଡେ ମୁଇଁ ମାନେ ଏନି ଡେ କାମ୍ କରୁଛେଁ ଯେ କାମ୍ କରୁଛେଁ, ଲୋକର୍ ସରୁଛେ, ମୋର୍ ନାଇଁ ସରୁଛେ। ସବୁ ଭିଡ଼ିଓରେ ଦେଖୁଛନ୍ ଆପଣମାନେ, କେନ୍ ଦିନ୍ଟେ ବି ମୁଇଁ ଶୁଇନ୍ ନାଇଁ ଯିବାର୍। ଭଲସେ ରନ୍ଧା ବଢ଼ା ଭିଡ଼ିଓ ମୁଇଁ ଦେଇ ନାଇଁ ପାରୁଛେଁ, ରନ୍ଧା ବଢ଼ା କାଣା ମୁଇଁ କିଛି ବନେଇ ହିଁ ନାଇଁ ପାରୁଛେଁ। ତ ନୂଆଖାଇ ସରି ଯାଉ, କାଣା ଟିକେ ବନାମା। ମୁଇଁ କିନି ବହୁତ ବଢ଼ିଆ ବଢ଼ିଆ ରେସିପି ମାନେ ଭିଡ଼ିଓରେ ଦେଖିଛେଁ, ବାକି କିଛି ବନେଇ ନାଇଁ ପାରୁଛେଁ, ଜାନିଛ। ମତେ କିନି, ସିରିୟସଲି କହୁଛେଁ, ମତେ ଭ୍ଲଗ୍ ଭିଡ଼ିଓ ଦେଖବାର୍ଟା କି ଏନ୍ତା ସଙ୍ଗସ୍ ଦେଖବାର୍ଟା, ଫିଲ୍ମ ଦେଖବାର୍ଟା, ଇଟା କିନି ମତେ ସେଟା ଅଲଗା ପ୍ରକାର ଚଏସ୍ ଏ। ବାକି ଇ ଯେନ୍ ରେସିପି ବନାବାର୍ଟା, ରେସିପି ଭିଡ଼ିଓ ଦେଖବାର୍ଟା ନାଇଁ କେଁ, ଯେନ୍ତା କି କମ୍ ଜିନିଷ୍ରେ କାଣା ବନୁଛେ, ଝଟପଟ କାଣା ବନୁଛେ, ଯଦି କାର୍ ଭ୍ଲଗ୍ ଭିଡ଼ିଓରେ ନାଇଁ କେଁ ଲେଖା ହେଇଥିବା ଯେ ଝଟପଟ ଚିଙ୍ଗୁଡ଼ି ମସଲା ବୋଲିକରି, ତ ତାର୍ ଚ୍ୟାନେଲ୍କେ ହେ ଯେ ଡୁଙ୍ଗମି ଏଖାଦେ, ଡୁଙ୍ଗମି ଯେ ସେ କେନ୍ତା ବନେଇଛେ। ତ ମତେ ଇ ରେସିପି ଜିନିଷ୍ ମାନେ ମତେ ଟିକେ ବହୁତ ପସନ୍ଦ ହେ, ତ ଏନ୍ତା ମୁଇଁ ଭିଡ଼ିଓ ମାନେ ମୁଇଁ ବେଶୀ ଦେଖ୍ସି। ତ ଜଣେ ମତେ କହୁଥିଲେ, "ଦିଦି, ଥମ୍ବନେଲ୍ ଲଗାବାଟା ଘାଏ ବତାବ" ବୋଲିକରି। ତ ଥମ୍ବନେଲ୍ ଲଗାବାଟା କାଣା? ପହେଲା ପ୍ଲେ ଷ୍ଟୋର୍କେ ଯିବେ, ଭଲସେ ଶୁନନ୍। ପ୍ଲେ ଷ୍ଟୋର୍କେ ଯିବେ, ପିକ୍ଆର୍ଟ ବୋଲିକରି ଗୁଟେ ଆପ୍ଲିକେସନ୍ ଆପ୍ ଥିସି, ତ ସେଟାକେ ଡାଉନଲୋଡ଼୍ କରିବେ। ତାରପରେ ଯେନ୍ଟା ବି କାଇନ୍ ମାଷ୍ଟର୍ରେ ଏଡ଼ିଟ୍ କରୁଛନ୍ କି ଭିଟାରେ କି VNରେ ଯେନ ବି ଏଡ଼ିଟ୍ କରୁଛନ୍, ତ ସେନୁ ପିକ୍ଚର୍ ଯେନ୍ଟା କି ଲାଗ୍ବା ଥମ୍ବନେଲ୍ରେ ଦେବାର୍ କଥା, ମୋରଟା ଯେନ୍ତା ଚାରିଟା ଯେନ୍ ଥିସି, ଚାରିଟା ପିକ୍ଚର୍ ଥିସି, ତ ହେନ୍ତା ଚାରିଟା ପିକ୍ଚର୍ କଲେକ୍ଟ କରବେ, ଚାରିଟା ପିକ୍ଚର୍କେ ପିକ୍ଆର୍ଟସରେ ନେଇକରି ଜଏନ୍ କରବେ। ଜଏନ୍ କରିକି ସେନ ଯାହା ବି ଲେଖବାକେ ମନ୍ ଅଛେ, ଲେଖି ପକାବେ। ତାପରେ ଡାଉନଲୋଡ଼୍ କରି କରି ଏଟାକେ YT ଷ୍ଟୁଡ଼ିଓକେ ଯିବେ, YT ଷ୍ଟୁଡ଼ିଓରେ ସେଟାକେ ଲଗେଇ କରି ଇ କରିଦେବେ। ତ ଏନ୍ତା କିଛି ଆରୁ। ତ ବସ୍ ସେଟା ଥିଲା କଥା। ତ ଯଦି କିଛି ନାଇଁ ଜାନବେ, ୟୁଟ୍ୟୁବରେ ବହୁତ ପ୍ରକାର ଭିଡ଼ିଓ ଆଏସି, ସର୍ଚ୍ଚ କରି ପକାବେ, କେନ୍ତା କରି ଥମ୍ବନେଲ୍ ଲଗାସନ୍, କେନ୍ତା ଟାଇପ୍ କରସନ୍, କେନ୍ତା କରି କାଣା କାଣା ସବୁ ସେନ ଆସିଯାଏସି। ତ ମୁଇଁ ସବୁ ଡବା ପତର୍ ମନକେ ଗୁଟେ ଗୁଟେ କରି ବେଟୁଛେଁ, ଆର୍ କେନ୍ତି ଢକନ୍ କେନ୍ତି ଲାଗ୍ବା ସେଟା ମାନେ ସବୁ ଲଗଉଛେଁ। ତ ତାର୍ ପରେ କେରେଟ୍ ଗୁଟେ ଆନ୍ନି ଆରୁ ଚାର୍ ପାଞ୍ଚଟା ଡବାରେ ସାମାନ ରହିଛେ ବୋଲ ତ, ବାକି ସବୁ ଡବା ତ ଖାଲି ଅଛେ, ତ କେରେଟ୍ରେ ଭରି କରି ରଖିଦେଇଥିମି। ତ ଯେବେ ଦରକାର ଲାଗ୍ବା ସେବେ ମୁଇଁ ବାହାର କରମି। ମୁଇଁ ନାଇଁ ଜାନେ ଯେ ମୁଇଁ ଯେନ୍ କଥା ମାନେ କହେସି କିନି ସେଟା ୟୁଟ୍ୟୁବ୍ରେ ବି ଲିଗାଲ୍ କି ଇଲିଗାଲ୍ ଯେ ମୁଇଁ ହେଟା ବି ନାଇଁ ଜାନେ। ମାତର୍ ଆଏଜ୍ କାଲ୍ କିନି ବହୁତ ସାରା ଜିନିଷ୍ କିନି ୟୁଟ୍ୟୁବ୍ରେ କହେବାଟା ଇଲିଗାଲ୍ ଏ। ଆରୁ ୟୁଟ୍ୟୁବ୍ରେ ଯଦି କହେବ ନେକେ ସେନ ଷ୍ଟ୍ରାଇକ୍ ବି ଆସିପାରେ। ତ ହେନ୍ତା ବହୁତ ସାରା ଜିନିଷ୍ ଏ ଯେନ୍ଟା କି ନାଇଁ ବି କହେବାର୍ କଥା ବୋଲ ତ। ଟିକେ ଧରଉଛେ ଇନ ଯେ କେତେବେଲେ ଧରବା ଯିବା। ଖାଲି ଧର୍, ଟିକେ ଧର୍। ତ ଜରୁରତ ଥିସି ସେତେବେଲେ ଧରେନି, ଯେତେବେଲେ ଜରୁରତ ନାଇଁ ଥାଏ ସେତେବେଲେ ନାଇଁ ଧରେ, ଧରସି। ମାନେ ଜରୁରତ ଥିଲା ବେଲକେ ନାଇଁ ଧରେ, ନାଇଁ ବି ଜରୁରତ ଥିଲା ବେଲେ ଧରସି। ଫାଇନାଲି ଜୁଏ ଧରଲା, ଭାତ୍ ବସେଇ ଦେଇଥିନି। ଇଟା ଭାତ୍ ହେଇଥିଲା ନା କି କାଏଁ ସେ ବୋଲ ତ, ଭାତ୍ ଦେଖୁଥିଲି ମୁଇଁ, ଭାତ୍ ହେଲା ନା କି ନାଇଁ ହେବାର୍ ବୋଲି। ଭାତ୍ ହେଇଯାଇଥିଲା ନା, ତ ଇଟାକେ ମୁଇଁ ଗାଲି ଦେସି ପହେଲା ଭାତ୍କେ। ତାର୍ ପରେ ମୁଇଁ ଜନା ଟିକେ ସିଝାମି, ତାର୍ ପରେ ଯାଇକରି ତୁନ୍ କାଣା ରାନ୍ଧବାର୍ କଥା ରାନ୍ଧମି। ତ ମତେ ଭୋକ୍ ଭୋକ୍ ଲାଗୁଛେ। ତ ଜନା ସକାଲେ ପୁଡ଼େଇଥିନୁ ଆମେ କେତେଟା, ଆରୁ ଇଟା କେତେଟା ଥିଲା, ତ ସେଟାକେ ମୁଇଁ ସିଝେଇ ପକାମି। ତିନିଟା ସିଝାମି, ତିନିଟା ପୁଡ଼ାନୁ ବୋଲ ତ ଇଟାକେ। ଆରୁ ଇଟାକେ ସିଝେଇ ଦେସି, ତ ଯଦି ଇଛନ୍ ନାଇଁ ଖାଇଲେ ବି କାଲ୍କେ ଖାଇ ହେବା କିନି। ତ ପୁଡ଼ାଲାଟା କିନି ଅଂଶିକା ନାଇଁ ଖାଏ ବେଲା, ହେଥିର୍ ଲାଗି ଏଖା ମତେ ଇଛନ୍ ସିଝାବାକେ ପଡୁଛେ। ଆର୍ ଥିଲାଟା ବେଲକେ କିନି କାଲ୍କେ ସିଠା ଭେଲ୍ ଲାଗ୍ବା କହ। ଆଜିଟା ଏଜ୍ ହିଟେ କରି ଆନ୍ଲାଟା କିନି, ହେଥିର୍ ଲାଗି। ତାପରେ ମୁଇଁ ଇଟାକେ ନୁନ୍ ଟିକେ ଦେଇକରି ସିଝେଇ ଦେନି। ଆର୍ ମତେ କିନି ଗଛ୍ ଜଗାବାର୍ ଅଛେ ଆଜିକା, ଜାନିଛ କିନି। ତ ଗଛ୍ ବେଲେ କେଁଟା ଇଟା, ମୁଇଁ ଆନିଥିନି କାଲିର୍, କାଲିର୍ ଆମେ ସିନାପାଲି ଯାଇଥିନୁ କିନି, ତ ସେନୁ ମୁଇଁ ଆନିଥିନି ଗଛ୍। ଗଛ୍ ଆନିଥିନି ବେଲକେ କିନି ମୁଇଁ ଜଗେଇ ନାଇଥିଲି। ସକାଲେ ନନୀକେ କହେନି ଯେ ଇନ ଟିକେ କୁଡ଼ି ଦିଅ ନନୀ, ଆରୁ ଏନ୍ତା ଯେନ୍ ଖତ୍ ମାଏଟ୍ ଟିକେ କୁଡ଼ି ଦିଅ ଯେ ମୁଇଁ ସେନ ଗଛ୍ ଜଗାମି ବୋଲିକରି। ତ ସେ ଆମର୍ ନନୀ ବି କିନି ନାଇଁ କୁଡ଼ିଲେ। ତ ତାପରେ ମୁଇଁ ବେଲ୍ ବୁଡ଼ାକେ ଇଟା ସେ ଗଛ୍ ବି ମରି ମୁରା ଯାଇଥିଲା ନା, ଜିଁବା ତ ଜିଁବା, ନାଇଁ ଜିଁବା ତ ନାଇଁ ବୋଲିକରି ସେଟାକେ ମୁଇଁ ଜଗେଇଦେମି ବୋଲ ତ। ଇନ ମାଏଟ୍ କୁଡ଼ିନି, ତାପରେ ଆମର୍ ତି ହାଣି କୁଣି ସରେଇ ଏନ୍ତାରା ମାନେ କିଛି ନାଇଁ ନା, ତ ମୁଇଁ କେରେଟ୍ରେ ଜଗଉଛେଁ। ମତେ କିନି କେରେଟ୍ ମନକେ ଦେଖିଲେ କାଣା ଲାଗ୍ସି ଜାନିଛ? ଆମର୍ ତି ଯଦି ଛତ୍ ଉପରେ ଥିତା, ମୁଇଁ ଏନ୍ତା ଛତ୍ ଉପରେ କିନି କେରେଟ୍ ମନ୍ ତି ମାଏଟ୍ ଭରି ଭରି କିନା କେତେ ସୁନ୍ଦର୍ ସୁନ୍ଦର୍ ଗଛ୍ ମାନେ ଜଗାତି, ଫୁଲ୍ ଗଛ୍ ଜଗାତି, ଫଲ୍ ମୂଲ୍ ଗଛ୍ ମାନେ ଜଗାତି, ଏନ୍ତା ଭାବସିଁ। ଲେକିନ୍ କାଁ କରବ, ଆମର୍ ତ ଛତ୍ ଉପରେ ହିଁ ନାଇଁ ନା। ତ ହେନ୍ତା ବସ୍ ଖାଲି ଦେଖି ଦେଖି ଖାଲି ଖୁସ୍ ହେବାଟା, ଭାବି ଭାବି ଖୁସ୍ ହେବାଟା ନିଆ। ତ ଇନ ସବୁ ଫୁଲ୍ ଗଛ୍ ଇଟା, ଏକ୍ଚୁଆଲି ଆମେ ରୋଜମେରୀ ଗଛ୍ ଆନିଥିନୁ, ରୋଜମେରୀ ମାନେ ଯେନ୍ ଟେବୁଲ୍ ଗୁଲାପ୍ ଯେନ୍ ନାଇଁ କହେସନ୍ କେଁ, ହେଟା ଆନିଥିନୁ। ଆଏଜ୍ କାଲ୍ କିନି ଜାନୁଛନ୍ ତ, ଟେବୁଲ୍ ଗୁଲାପ୍ରେ କିନି ଏନ୍ତା କାଣା ଏନ୍ତା ବନେଇ କରି ଯଦି ବାଏଲ୍ରେ ଲଗାଲେ ପରେ ବାଏଲ୍ ନାଇଁ ଝଡ଼େ, ତ ହେଥିର୍ ଲାଗି ଇଟା ଆମେ ଆନିଥିନୁ। ତ ମୁଇଁ ଭାବଲି ଚାଲ ସବୁକେ ଜଗେଇ ଦେଇଥିସି ଆଏଜ୍ କାଲ୍ ଭିତରେ। ଏନ୍ତା ବି ତ ଫୁରସତ୍ ନାଇଁ ମିଲବା ଯେ ଇଟାକେ ମୁଇଁ କେତେବେଲେ ହେଲେ ବନାମି ସେ ରୋଜମେରୀ ୱାଟର୍ ବେନି, ଆର୍ ହେନ୍ତା ଭାବି କରିକିନି ଇଟା ସବୁକେ ଜଗେଇଦେନି। ତ ଗୁଟେ କେରେଟ୍ ଏଖା କିନି ସବୁ ଫୁଲ୍ ଗଛ୍କେ ଜଗେଇଦେମି। ଆର୍ ଇଟା ଗୁଟେ କିନି ଅଲଗା ପ୍ରକାର ଫୁଲ୍ ଗଛ୍ ଥିଲା। ତ ସବୁକେ ଇଟା ମୁଇଁ ରୋଜମେରୀ, ତାପରେ ସବୁ ଫୁଲ୍ ଗଛ୍ ମନକେ, ଲେସିଙ୍ଗା ଗଛ୍ ଗୁଟେ ବି ଆନିଥିନି, ସେଟାକେ ସବୁକେ ଜଗେଇଦେମି, ପାଏନ୍ ପୁନା ଟିକେ ଦେଇଦେମି। ବେଲ୍ ଇଟା ବୁଡ଼ି ଆସିଥିଲା ନା, ତ ଟିକେ ବେଲ୍ ହେଇଯିବା ଏକ୍ଚୁଆଲି ବୋଲ ତ, ପୁରା ମାନେ ବେଲ୍ ବୁଡ଼ା ବୁଡ଼ା ଟାଇମ୍ ହେଇଥିଲା ନା କିନି, ତ ହେଥିର୍ ଲାଗି। ତ ମୋକେ କିନି ଫୁଲ୍ ଗଛ୍ ମାନେ ଜଗାବାକେ, ମତେ ଏକ୍ଚୁଆଲି ସବୁ ଗଛ୍ ଜଗାବାକେ ମତେ ବହୁତ ଭଲ୍ ଲାଗ୍ସି ଜାନିଛ। ମୋର୍ ହେତା ଯଦି ନାଇଁ କେଁ, ଇ ସବୁ ପୁରା ଆମର୍ ବେର୍ ଏରିଆ ଯାକ ଗଛ୍ ଗଛ୍ ଜଗେଇ ଦେଇଥିନି, ଲେକିନ୍ କାଁ କରବ, ଆମର୍ ବେର୍ ଏରିଆ ଯାକ ଗଛ୍ ଜଗାବାର୍ ଲାଗି କିନି ଜିଏ ନାଇଁ ନା, ସେ ପତରର୍ ପାଏନ୍ ମାନେ ପଡ଼ି ପଡ଼ି କରିକିନା ସବୁ ମରିଯିବା। ହେଥିର୍ ଲାଗି ମୁଇଁ କିନି ପହେଲା ପହେଲା ମୋର୍ ଭିଡିଓ ଦେଖିବେ, ମୁଇଁ କିନି କେତେ ସାରା ଗଛ୍ ମାନେ ଜଗେଇଥିନି, ବାକି ସବୁ ମରିଗଲା। ସପୁରୀ ଗଛ୍ ମାନେ ବି ଜଗେଇଥିନି, ସବୁ ମରିଗଲା। କାଁ କରବ କହ? ତ ଏଇଟା ସାଇଡ୍ରେ ରଖିଦେନି, ସେତି ଟାଇମ୍ ତକ୍ ଜନା ବି ସିଝି ନାଇଁ ଥିଲା, ତ ସିଝବାର୍ ତକ୍ ଯେତେବେଲେ ଜଗନି ନେକେ ପୁରା ଅନ୍ଧାର ହେଇଗଲା। ଆଲୁ ଚନା ଟିକେ ସିଝେଇ ଦେଇଥିନି ସକାଲେ, ଇଟା ଏବେକା ରାନ୍ଧମି। ତ ଆଲୁ ଚନାକେ ରାନ୍ଧମି ବୋଲ ତ ଇନ ଯେନ୍ ଆଲୁ ଚନା, ତାପରେ ସକାଲର କୋରକୋଟ ବି ଥିଲା, ସେଟାକେ ଇ କରମି ଆରୁ ସବୁକେ ତରକାରୀ କରିଦେମି। ତ ଇନ ଲେସିଙ୍ଗା ପତର୍ ଦେନି, ମିର୍ଚା ଦେନି ଆରୁ ପିଆଜ ଦେନି, ଭାଜି ଦଉଛେଁ। ଭାଜି ଦେନି ଆରୁ ଇଆଡ଼େ ଆଲୁକେ ବି ହିଟେ ପକାଲି। ତାପରେ ମୁଇଁ ପାତଲ୍ ଘଣ୍ଟା ଆରୁ ମସଲା କରି ଦେମି, କଷି କୁଷା ଦେମି ବୋଲ ତ। ପହେଲା ତ ପାତଲ୍ ଘଣ୍ଟା ଦେଲି, ତାପରେ ପାତଲ୍ ଘଣ୍ଟା ଟିକେ ବିଲଲା ପରେ କିନି ମସଲାକେ ଦେନି, କାରଣ ବଟା ମସଲା ରଚିବାକି ଥିଲା, ଗୁଣ୍ଡ ମସଲା ଏଖା ଦେଇଥିନି କିନି, ହେଥିର୍ ଲାଗି ଟିକେ ପରେ ଦେନି। ଆର୍ ଦୁଇଟାକେ ଏଖା ସଙ୍ଗେ ମିକ୍ସ କରି କରି ଏଖା କଷଲି। ଯେତେବେଲେ କଷି ହେଇଗଲା, ତାପରେ ସବୁ ତୁନ୍ ତରକାରୀ ଦେଇଦେନି, ଆଲୁ, ଚନା ଆରୁ ପୁଟଲ୍ କରି। ତାପରେ ଇଟାକେ ବି ଭଲସେ ଟିକେ କଷିଦେମି। ପୁରା ଅନ୍ଧାର ହେଇଯାଇଥିଲା ନା ବୋଲ ତ, ପୁରା କୁଚ୍ କୁଚ୍ ଅନ୍ଧାର ନାଇଁ କସନ୍ କେ, ପୁରା ହେନ୍ତା ହେଇଯାଇଥିଲା ନା। ତାପରେ ଭାଜଲା ପରେ କିନି ପାଏନ୍ ଦେଇଦେନି ଇନ, ଆରୁ ତୁନ୍ ହେବାର୍ ଲାଗି ଡାବି କରି ଛାଡ଼ିଦେନି ଅଙ୍ଗରାରେ ବୋଲ ତ। ଆରୁ ଇଟା ଦେଖ, ବତରି ପେଁକ୍ ମାନେ କେତେ ପୁରା ବଲ୍ ଜଲି ଦେଲାକେ ଧରତ୍ ମାରତ୍ କରି ମୁଇଁ ରାନ୍ଧନି ଆର୍ ଘରକେ ବେଟି ଆନଲି ଜାନିଛ, ଆର୍ ବଲ୍କେ ଲିମ୍ଭାଲି। ଦେଖୁଛନ୍ ତ କେତେ ସାରା କିରା ପୁରା ଘରକେ ବି ଭାଗି ଆସବା, ହେଥିର୍ ଲାଗି ସବୁ ଘରଟା ଲିମ୍ଭାଲେ ଯେ। ତ କିନି ଇନ ମୁଇଁ କବାଟ ଦେଇ ଦେଇଛେଁ, ଲାଇଟ୍ ବନ୍ଦ କରିଦେଁ, କେତେ ଗୁରା ବତରି ପାଏନ୍। କାଣା ମତେ କପିରାଇଟ୍ ଦେଲା ପକା, ବନ୍ଦ କର ତୁ କିନି। କେନ୍ତା ପିଲାଟେ ରୁଆ, ମରିଯିବ। ଡିଜେ ଚଲେ ଚଲେ ନାଚୁଛନ୍। ଏ ମୋର ମା, ଇ ଲିପଷ୍ଟିକ୍ ଆର୍ ଇ ଆଖି ମେକଅପ୍, ଇଟା କେନୁ ପାଇଲୁ? ଦେଖିଛ, କେନ୍ତା ମେକଅପ୍ ହେଇଛେ ଯେ। ଆର୍ ଶାଢ଼ୀ ଗୁଟେ ପିନ୍ଧିକରି ନାଚ ଅଛେ ମୋର୍ ଟୁକି। ଛମକ ଛଲ୍ଲୋ। ଏବେ ଗୁଟେ କିନି ସମ୍ବଲପୁରୀ ଗୀତର ଏତେ ମାନେ ସବକେ କେଇଛି ଘରକେ ପଲେଇ ଆସିଲା କାଏଁ? ଖେଦ, ଖେଦ, ଗୁଟେକେ ଖେଦି ଦିଅ। ଖେଦି, ଖେଦି। ହେ, ବେଟା, ଫିକି ଦେ। ସମ୍ବଲପୁରୀ ଗୀତର କିନି ଲୋକେ ଏତେ ମାନେ ଆଜକାଲ ଚାହିଦା ଅଛେ ନି, ମାନେ କହନି ନା, ଯେନ୍ତା ମାନେ ଯେନ୍ ଲୋକ ବି ଟିକେ ବାଜଲା ନି, ମାନେ ଆଘ କିନି ହେତେ ଲୋକ୍ ଫେଭରେଟ୍ ନାଇଁ ଥିଲା, ଲେକିନ୍ ଏବେ କିନି ଲୋକର ବହୁତ ଫେଭରେଟ୍ ପୁରା, ଜାନିଛ? ଆର୍ ବହୁତ ମାନେ ମାତ୍ରା ଦେଖୁଛନ୍ ଯେ କିନି କହନି ନା। ସବୁ ଗୀତ ଆକ୍ଚୁଆଲି ବହୁତ ଭଲ୍ ଏବେ ବନଉଛନ୍, ସତେ ନି? କେନ୍ତା ଟୁକୁଲି ବୋଲସି। ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ମୁଇଁ ତ ରନ୍ଧା ବଢ଼ା ସାରନି, ମୁଇଁ ଖାନା ଟିକେ ଯାଏସି ଖାଇମି। ହେନ୍ତା ନାଇଁ ହୁଅନ୍, ହେନ୍ତା ବଦମାସ ଲୋକ୍ ହେନ୍ତା ହେସନ୍। ସୁନା ଟୁକୁଲି ହେନ୍ତା ନାଇଁ ହୁଅନ୍, ବୁଝିଲୁ? ଗୁରା ହେଇଗଲା, ଲାଲ ହେଇଗଲା, ତୁଇ ଲାଲ କରୁଛୁ ଚୁମା ଦିଦି। ଏ ମତେ ଚୁମା ଦିଦି କା ଗାଲ ଲାଲ କରୁଛୁ? ହଉ ନା ରେ, ମରି ଯିବ ବୁଆ। ଦି ଦେ ତୁଇ ବି ଗୁଟେ। ମୁଇଁ ଏକଲା ସୁମି ଦୁଆରେ ଖଟେ ନା, ତମେ ଦୁଇଟା ପଲଙ୍କ ଥି ଶୁଇବ। ଏଇ! ନେ ରଡ଼ ହେନ୍ତା। ଏ ନଡ଼ିଆ ଟିକେ ଅଛେ ରେ, ମୋଦକ ବନାମା କାଲକେ। ଚଉଲକେ ଗ୍ରାଇଣ୍ଡିଙ୍ଗ କରିଦେଲେ ତ ହେଇଯିବା, ଶୁଖେଇ କରିନି କି ବତରେଇ କରି ଟିକେ ଗ୍ରାଇଣ୍ଡରରେ ଇ କରିଦେଲେ। ଆମର ଗାଁ ମଲି ମଲି ପଡ଼ିଯା। ଏ ଆୟୁ, ଯା ତ ନୁନ୍ ଟିକେ ଆନବୁ। ହେଦେ, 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 ଚାପ, ଚାପ। ଆମର ପଡ଼ାର ମଲମଲି, ଟେର ଟେର ଚାଲି, ହାଇକେ ଖାଏ ବାହାରୁଛୁ ପରାକେ ବୁଲି। କଞ୍ଚା ମିର୍ଚା ଆରୁ ନୁନ୍ ଚିଟକି କରିକିନି ଆମେ ଖାଇଥିଲୁ କାଁଖେର୍। ଆର୍ ସିଆଡ଼କେ କିନି ମୋର୍ ଆୟୁ ଅଂଶିକା ଦୁଇଟା କିନି ଯେନ୍ ଡାନ୍ସ କରୁଛନ୍ ରେ ବୁଆ, କହନି ନା। ମୋର୍ ପିଲା କିନି ଗଣେଶ ଉଲାଲେ କେନ୍ତା ନାଚବା ଯେ ସେଥିର୍ ପ୍ରାକ୍ଟିସ୍ କରୁଛେ ବଲ ତ, ଆରୁ କହନି ନା। ଆର୍ ଅଂଶିକା ତ ଖାଲି ବେଙ୍ଗ ବାଇକ୍ ଫୁଦୁକ୍ ଫୁଦୁକ୍ ଡେଉଥିଲା। ତ ଇନ ଆମର୍ ମସ୍ତ ପୁରା ଡିଜେ ଚାଲିଥିଲା ବଲ ତ, ଅଂଶିକାକେ ମୁଇଁ ଗୁଏଲ୍ ଦଉଥିନି, ହେନ୍ତା କରିକେ ନାଚସି, ଭଲସେ ନାଚ, ଭଲସେ ସୁନ୍ଦର କରି, ଅଣ୍ଟା ହଲେଇ ହଲେଇ ନାଚନୁ ବୋଲିକରି ଏନ୍ତା କହୁଥିଲି, ଏନ୍ତା ଏନ୍ତା କରି ନାଚ ବୋଲି। ତ ଏନ୍ତା କିଛି ଥିସି ଆମର୍ ସନ୍ଧ୍ୟା ସବୁ ଦିନର୍, କିଛି ଇ ପ୍ରକାର କୋଲାହଲ ସାଙ୍ଗେ ଆମେ ସେ ମଧୁରମ୍ ମଧୁରମ୍ ଗୀତ୍ ଶୁନିକରି ଆମର୍ ରାତି ମାନେ ଏଣ୍ଡ ହେସି ବଲ ତ, ଆମର୍ ଦିନ୍ର ଏଣ୍ଡ ହେସି। ଆରୁ ଇନ ତାପରେ ଖୁଲି ଖୁଲା ପକାଲା, ଆର୍ ଅଣ୍ଟା ଦେଖୁଛ କିନି ଯେନ୍ ବତରେ ହଲୁଛେ ଯେ, ଆର୍ ଅଂଶିକା ତ ଖାଲି ବେଙ୍ଗ ବାଗି ଡେଗୁଛି ନା। ତ ଆମର୍ ଭିଡିଓ ତ ଇନ ରହେଲି ମୁଇଁ, ଆରୁ ଦେଖା କରମି ଫିର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ସେତେବେଲେ ତକ୍ bye bye, take care, good night.